ଆମର୍ ଚାଷୀ ଭାଇମାନେ ଦେଖୁଛନ୍, ସମସ୍ତଙ୍କୁ ମୋର୍ ନମସ୍କାର। ଆପଣମାନଙ୍କର ଲାଗି ବଢ଼ିଆ ଖବର, ପୁରା ଖୁସି ଖବର। ଇ ଭିଡିଓଟା ଦେଖିଲା ପରେ ଆପଣମାନେ ନିହାତି ଭାବରେ ଖୁସି ହେଇଯିବେ, ଯେହେତୁ ସେଣ୍ଟ୍ରାଲ ଗଭର୍ନମେଣ୍ଟ ଆପଣକେ ପଇସା ପଠଉଛନ୍ ବର୍ଷକେ 6000 ଟଙ୍କା। ଆଉ ଯେନ୍ଟା କି ଆପଣମାନେ ବହୁତ ଦିନ ହେଲା ଅପେକ୍ଷା କରିଥିଲେ ପିଏମ୍ କିଷାନ ପଇସା କେବେ ଆସବ ବୋଲିକରି, ତାର୍ ଡେଟ୍ଟା ବି ସରକାର ଘୋଷଣା କରିଛନ୍। ତାର୍ ସଙ୍ଗେ ସଙ୍ଗେ ଆପଣମାନେ ଏଇଥର ବହୁତ ସାରା ବେନିଫିଟ୍ ମାନେ ପାଇବାର୍ ଲାଗି ଯାଉଛନ୍। ତ ସେଥିଲାଗି ଆପଣମାନେ ନିହାତି ଭାବରେ ଚ୍ୟାନେଲ୍କେ ଟିକେ ପହିଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। କାଁ ଯେ ଆମର ଇ ଚ୍ୟାନେଲ୍ ମାଧ୍ୟମରେ ଆପଣମାନେ ସବୁବେଲେ ସଠିକ୍ ଖବର ହିଁ ଦେଖିବାର୍ ଲାଗି ପାଇପାରୁଛନ୍। ବରଂ 15 ଦିନେ ଗୁଟେ ଭିଡିଓ ପଛେ ଆସୁଛେ, କିନ୍ତୁ ପୁରା ସଠିକ୍ ଖବରଟା ହିଁ ଆପଣମାନେ ଆମର ଚ୍ୟାନେଲ୍ରେ ଦେଖିବାର୍ ଲାଗି ପାଇପାରୁଛନ୍। ତ ସେଥିଲାଗି ଆଜ୍ଞା ଦେଖନ୍, ଯେତେବେଲେ ଆମେ ପିଏମ୍ କିଷାନର, ପିଏମ୍ କିଷାନ ଆମେ ଇଭେଣ୍ଟ ଯଦି ସର୍ଚ୍ଚ କର୍ମା ବୋଇଲେ ସରକାର ତରଫରୁ ଯେନ୍ଟା କି ଏବେ ଅପଡେଟ୍ କରିଦେଇଛନ୍ ପୋର୍ଟାଲକେ, ଆଉ ଇନେ ଯେନ୍ଟା କି ପହିଲା 2-3 ଦିନ ଆଗରୁ ଯାହାକି ଅପଡେଟ୍ ହେଇଯାଇସି, ଆଉ ଇଥର ସରକାର ପଠଉଛନ୍ ଆପଣକେ ମାର୍ଚ୍ଚ ମାସର 13 ତାରିଖ ଦିନ ସନ୍ଧ୍ୟା 5 ବଜେ ଆଜ୍ଞା। ମନେ ରଖନ୍, ଯେନ୍ଟା କି ଆପଣ ସ୍କ୍ରିନ୍ ସାମନାରେ ଦେଖିପାରୁଛନ୍, ଆପଣକେ PM Modi will be digitally transfer 22 installment ବୋଲିକରି କୁହାଯାଉଛେ। ଆପଣକେ ଯାହାକି ଟାଇମ୍ ଯଦି ଆମେ ଦେଖମୁ ବୋଲେ 5 ବଜେ ହିଁ ଆପଣକେ ପଇସାଟା ମିଲବା। କିନ୍ତୁ ଦେଖନ୍, ଇଥର ଯେନ୍ଟା କି ଆମର ଚାଷୀ ଭାଇମାନେ କେତେ ପାଉଛନ୍? 9.32 କ୍ରୋଡ଼। ମନେ ରଖନ୍ ଆଜ୍ଞା। ଆଉ ଗଲା ଥର 21 ନମ୍ବର ଇନଷ୍ଟଲମେଣ୍ଟରେ କେତେ ପାଇଥିଲେ ନା କେବଳ 9 କୋଟି କେବଳ ଚାଷୀ ଭାଇମାନେ ଯାହାକି ପିଏମ୍ କିଷାନ ପଇସା ପାଇଥିଲେ। ଆଉ ଏଥର ସରକାର ବଢ଼ିକି 9.32 କ୍ରୋଡ଼ ଯେନ୍ଟା କି ପିଏମ୍ କିଷାନ ଯାହାକି ପଇସା ଏଥର ପାଉଛନ୍, ମାନେ ଅଧିକା ଏଥର ଟିକେ ପଇସା ପାଉଛନ୍ ଆଜ୍ଞା। ତ ସେଥିଲାଗି ଯାହାକି ଆପଣ ପିଏମ୍ ଇଭେଣ୍ଟ ଅଫିସିଆଲ ୱେବସାଇଟ୍ରେ ଯେନ୍ଟା କି ଆପଣମାନେ ଦେଖିପାରୁଛନ୍। ଆଉ ଯେନ୍ଟା କି ଯଦି ଆପଣମାନେ ରେଜିଷ୍ଟ୍ରେସନ କରବା ଲାଗି ଚାହୁଁଛନ୍ ବୋଲେ ଇନେ ରେଜିଷ୍ଟ୍ରେସନ ବି କରିପାରବେ। ଦେଖନ୍, ଯେନ୍ ଲାଇଭ୍ ଯଦି ଦେଖବା ଲାଗି ଚାହୁଁଛନ୍ ବୋଇଲେ ଆପଣକେ ରେଜିଷ୍ଟ୍ରେସନ କରିପାରବେ। ତ ରେଜିଷ୍ଟ୍ରେସନ କଲେ ବି ଚଲବା, ନାଇଁ କଲେ ବି ଚଲବା, କିଛି ମତଲବ ନାଇନ। କିନ୍ତୁ ଇନେ ଦେଖନ୍, ଲେଖା ଅଛି କମିଂ ସୁନ୍ ଲେଖା ହେଇଛେ। ଆପଣକେ 22 ନମ୍ବର ଇନଷ୍ଟଲମେଣ୍ଟ ଯାହାକି 9.3 କ୍ରୋଡ଼ ଲୋକ୍ ଯେନ୍ଟା କି ଆମର ଚାଷୀମାନେ ପାଇବେ ବୋଲିକରି ଯାହାକି ସାଫ୍ ସାଫ୍ ମେନସନ୍ କରାହେଇଛେ। ଆଉ ଡେଟ୍ ବି ଇନେ ମେନସନ୍ କରାହେଇଛେ, 13 ମାର୍ଚ୍ଚ 2026ରେ ଯାହାକି ଆପଣମାନକେ ପଇସାଟା ଦିଆଯିବା ବୋଲିକରି କୁହାହେଇଛେ। ଆଉ ଟାଇମ୍ ଲାଇନ୍ ବି ଯେନ୍ଟା କି ଷ୍ଟାର୍ଟିଂ ହେଇଗଲାନ, କେତେ ଘଣ୍ଟା, 2 ଦିନ 20 ଘଣ୍ଟା 46 ମିନିଟ୍ 55 ସେକେଣ୍ଡ ଯେନ୍ଟା କି ଲେଖୁଛେ, ଇନେ ଟାଇମିଂ ବି ଲୋଡ୍ କରିଦେଇଛନ୍ ସରକାର ତରଫରୁ। ଆଉ ଏବେ ଗୋଟେ କଥା ମନେ ରଖିଥନ୍, ଯେତେ ବି ଆପଣମାନେ ପିଏମ୍ କିଷାନ ପଇସା ପାଇବେ, ତ ନିହାତି ଭାବରେ ଆପଣଙ୍କର ଷ୍ଟାଟସ୍ ଚେକ୍ କରିଦିଅନ୍, କିମ୍ବା ଆପଣମାନେ ଯଦି ଷ୍ଟାଟସ୍ ଯଦି ଚେକ୍ ନାଇଁ ହଉଛେ ବୋଲେ ପିଏମ୍ କିଷାନର ଅଫିସିଆଲି ଯେନ୍ ସଫ୍ଟୱେର୍ ଅଛେ, ଯାହାକି ଆପଣଙ୍କର ଆପ୍ ଅଛେ, ପିଏମ୍ କିଷାନ ମୋବାଇଲ ଆପ୍, ତ ପିଏମ୍ କିଷାନ ମୋବାଇଲ ଆପ୍ରେ ବି ଆପଣମାନେ ଷ୍ଟାଟସ୍ ଚେକ୍ କରିପାରବେ। ଯେହେତୁ ଅଫିସିଆଲି ୱେବସାଇଟ୍ରେ ଏବେ କାଏଁ କହୁଛନ୍, ଯେତେ ବି ଆମର ଚାଷୀମାନଙ୍କୁ ପଇସା ଦିଆଯିବା, ସମସ୍ତଙ୍କର ଡାଟାବେସ୍ଟା ଏବେ ଅପଡେଟ୍ ଚାଲିଛେ। ତ ସେଥିଲାଗି ଆପଣମାନେ ଯେତେବେଲେ ପିଏମ୍ କିଷାନର ଅଫିସିଆଲି ୱେବସାଇଟ୍କେ ଯଦି ଭିଜିଟ୍ କରୁଛନ୍ ବୋଇଲେ ଆଜ୍ଞା ଆପଣଙ୍କର କାଣା ହେବା ନା, ଏଇ ପିଏମ୍ କିଷାନ ଅଫିସିଆଲକେ ଆସିଲା ପରେ ଆଜ୍ଞା ଦେଖନ୍ କି ତାଙ୍କର ଅଫିସିଆଲି ୱେବସାଇଟ୍ରେ ବି ଦେଖନ୍, ଯେନ୍ଟା କି ଲେଖିଦେଇ ସାରିଲେନ, ଆଉ ଇହାଦେ ଲେଖିଛନ୍ 13 ମାର୍ଚ୍ଚ 2026, ଯେନ୍ଟା କି ଗୁଆହାଟୀ ଆସାମରେ ଏଥର ଆପଣକେ ପଇସାଟା ପଠାବେ, ଯାହାକି ଅଫିସିଆଲି ୱେବସାଇଟ୍ରେ ବି ଭିଜିଟ୍ ହେଇ ସାରିଲାନ। ଆଉ ଗୋଟେ କଥା ମନେ ରଖିଥନ୍, ଆପଣ ଯେତେବେଲେ ପିଏମ୍ କିଷାନ ଅଫିସିଆଲି ୱେବସାଇଟ୍କେ ଆଉଛନ୍ ବୋଲେ ଇନେ ଆପଣକେ ଲେଖା ହେଉଛେ ଦେଖନ୍, ଡାଉନଲୋଡ୍ ପିଏମ୍ କିଷାନ ମୋବାଇଲ ଆପ୍। ଇ ଆପ୍ଟା ଆପଣମାନେ ଡାଉନଲୋଡ୍ କରିଦିଅନ୍। ଆଉ ଇନେ ଯେନ୍ଟା କି ଆପଣମାନେ ନିଜର ବାଲାନ୍ସଟା ଯାହାକି ଆପଣମାନେ ମିଲବା କି ନାଇଁ ମିଲବା, ସବୁ ଡିଟେଲଟା ଇନେ ଯାହାକି ଦେଖବା ଲାଗି ପାଇପାରବେ। ଆଉ ଗୋଟେ କଥା ମନେ ରଖିଥନ୍, ସମସ୍ତ ଯେତେ ବି ଚାଷୀମାନେ ଅଛନ୍, ଯାହା ବି ଆପଣଙ୍କର ପ୍ରୋବ୍ଲେମ୍ ଅଛେ, ନିହାତି ଭାବରେ ଆଜ୍ଞା ଆପଣଙ୍କର କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ କରବା ନିହାତି ଜରୁରୀ। ତ ସେଥିଲାଗି ଆଜ୍ଞା ଦେଖନ୍, ଆପଣକେ ନିହାତି ଭାବରେ କୃଷକ ଓଡ଼ିଶା ଅପଡେଟ୍ କର ବୋଲେ ଆପଣ ପ୍ରତ୍ୟେକ ବର୍ଷ ଯାହାକି ପଇସାଟା ପାଇପାରବେ। ତାର ସଙ୍ଗେ ସଙ୍ଗେ ଆପଣ ସିଏମ୍ କିଷାନ ଯଦି ଆପ୍ଲାଏ ନାଇଁ କରବେ ବୋଲେ ସିଏମ୍ କିଷାନ ବି ଆପ୍ଲାଏ କରିପାରବେ ଆଜ୍ଞା। ଇ କଥା ଗୋଟେ ମନେ ରଖିଥନ୍। ତ ଏଇଟା ଥିଲା ଆପଣଙ୍କ ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡିଓଟି ଆପଣକେ ନିହାତି ଭାବରେ ଭଲ ଲାଗିଥିବା। ପହିଲା କରି ଦେଖୁଛନ୍ ବୋଲେ ନିହାତି ଭାବରେ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦିଅନ୍, ଯାହା ବି ଅପଡେଟ୍ ଆସବା ଆମେ ଆପଣକେ ଜନେଇଦେମୁ।